ଟିକେ ନାଇଁ ହେ ବୁଲା, ତୋର ମୁହଁକେ ନାଇଁ ବୁଲବୁଲା। ମୁଇଁ ତୋର ପାଗଲ ବଜା ରୋମିଓ ରାଜା, ନାଇଁ ଦେଖଲେ ନାଇଁ ବୁଝେ ମନ। ହେ ତତେ ବାଗରା ବାଗରା ଲଭ୍ କରୁଛେଁ, ତୁଇ ଧୋକା ନାଇଁ ଦେବୁ ରେ ଧନ। ତତେ ଜାନ୍ ଠାନୁ ବି ବେଶୀ ଚାହୁଁଛେଁ, ତୁଇ ଆଉଲ ମୋର୍ ସାଥ। ହାଏ ସାଙ୍ଗମାନେ, ତମେମାନେ କେନ୍ତା ଅଛ? ଆଶା କରୁଛେଁ କି ତମେମାନେ ବହୁତ ଭଲରେ ଥିବ। ତ ଆଜିର ଭିଡିଓ ଦେଖଲ, କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କହିଦିଅ। ମୋର୍ ଚ୍ୟାନେଲ୍ ନୂଆ ହେଇକରି ଯଦି ଅଛ ବୋଲେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିନିଅ। ତ ଆଜିର ଭିଡିଓ ବନାବାଟା ବହୁତ ଇଜି ହେ। ତମକେ ଗୁଟେ ଆପ୍ଲିକେସନ୍ ଦରକାର ପଡ଼ବା, ହେଟା ହଉଛେ ଏଲାଇଟ୍ ମୋସନ୍। ଯାହାର ନ ଯଦି ନି ନ ବୋଲେ ମୁଇଁ ଲିଙ୍କ୍ ଦେଇ ଡିସ୍କ୍ରିପ୍ସନ୍, ହେନକେ ଯାଇକରି ତମେ ଡାଉନଲୋଡିଂ କରିନବ। ଆର୍ ମୁଇଁ ଅଲ୍ ମେଟେରିଆଲ୍ ଦେଇ ଦେଇଛେଁ, ହେନକେ ବି ଯାଇକରି ତମେ ଡାଉନଲୋଡିଂ କରିନବ ପହଲା। ତ ଆଜିର ଭିଡିଓ ଚାଲ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର କଥାଟା କହି ଦଉଛେଁ, ମୁଇଁ ଭିଡିଓରେ ତିନିଟା କୋଡ୍ ଦେଇଛେଁ, ସେ ତିନିଟା କୋଡ୍ କେ ତମେ ନେଇକରି କମେଣ୍ଟ କରବ ବୋଲେ ମୁଇଁ ତାର ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେମି, ଆର୍ ମୋର୍ କମ୍ୟୁନିଟି ଟ୍ୟାବ୍ ରେ ବି ତାର ଲିଙ୍କ୍ ଦେଇଦେମି। ମୁଇଁ ଯେନ୍ଟା ମୋର୍ କମ୍ୟୁନିଟି ଟ୍ୟାବ୍ ତମେ ଚେକ୍ କରି ଦେଖବ, ମୁଇଁ ସବକର୍ ଏନ୍ତା ଲିଙ୍କ୍ ଦଉଛେଁ। ତ ଚାଲ ଆଜିର ଭିଡିଓ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବା ବେଲେ ତମକେ ଫାଇଲ୍ ମ୍ୟାନେଜର ପରା ଯିମା, ଡାଉନଲୋଡିଂ କରିନେବ ସବୁ ଅଲ୍ ମେଟେରିଆଲ୍। ତାପରେ ଫାଇଲ୍ ମ୍ୟାନେଜର କେ ଆସବ, ଡାଉନଲୋଡିଂ ଅପସନ୍ କେ ଆସବ, ଆଉ ଇନ ଯେନ୍ଟା ଥିବା ଏନ୍ତା ଫାଇଲଟେ ଆସବା। ଦେଖ, ଫୁଲ୍ ପ୍ରୋଜେକ୍ଟ ବାୟ ଟାଟସ୍ କିଙ୍ଗ ସୁଶାନ୍ତ ଆସବା। ଇଟା ତମେ ଟିକେ ଟଚ୍ କରବ। ଇଟା ତ ପହଲା ଡାଉନଲୋଡିଂ କରିନେବ ଯାଇକରି ଅଲ୍ ମେଟେରିଆଲ୍ କେ। ତାପରେ ଏଲାଇଟ୍ ମୋସନ୍ କେ ପଲେଇ ଯିବ। ତମର ଯଦି ସେୟାର ଅଛେ ବୋଲେ ସେୟାର ନିକେ ଯାଇକରି ପଲେଇ ଯିବ, ହେଲା। ତାପରେ ବ୍ୟାକ୍ ଆସିଯିମା, ଏଲାଇଟ୍ ଆପ୍ଲିକେସନ୍ ଓପନ୍ କର୍ମା, ପ୍ରୋଜେକ୍ଟ କେ ଯିମା, ଆର୍ ଦେଖ ଏନ୍ତା ଆସବା, ଫୁଲ୍ ପ୍ରୋଜେକ୍ଟ ଆସବା। ଦେଖିନିଅ କେନ୍ତା ଅଛେ ଇ ଭିଡିଓଟା। ତମେ କିଛି କରବାର ନାଇଁ ପଡ଼େ, ଖାଲି ଫଟୋ ନିଜର ଚେଞ୍ଜ କରବ, ଯଦି ଗୀତ ବି ଚେଞ୍ଜ କରା ଚାହୁଁଛ ବୋଲେ ଚେଞ୍ଜ କରିନବ, ଆର୍ ନିଜେ ଏନ୍ତା ଟେକ୍ସଟ ଲିଖିନବ, ହେଲା। ତ ଦେଖିନିଅ ଭିଡିଓଟା। ହେ ବୁଲୋ, ମତେ ଟେନସନ୍ ନାଇଁ ହେ ବୁଲୋ, ମତେ ଚିଡ଼ଚିଡ଼ା ନାଇଁ ହେ ବୁଲୋ, ତୋର ମୁହଁକେ ନାଇଁ। ସବୁ କରାହେଇଛେ, ହେଲା। ତମେ କିଛି କରବାର ନାଇଁ ପଡ଼େ, ହେଲା। ଏନ୍ତା ଆସବା, ତମେ କାଣା କରବ ନା, ଷ୍ଟାର୍ଟିଂ ଆସମା, ଯଦି ଫଟୋ ମାନେ ତମେ ଚେଞ୍ଜ କରବା ଚାହୁଁଛ ବୋଲେ କ୍ୟାମେରାକେ ଅଫ୍ କରିଦେମା, ଆଉ ଏନ୍ତା ତଲକେ ଯିମା। ଆର୍ ଫଟୋ ଦେଖ, ଖାଲି ଯେନ୍ ମର୍ଡରର ଫଟୋ ମାନେ ଯେଟା ଖାଲି ଚେଞ୍ଜ କରବ, ଅଲଗା ଯେନ୍ PNG ଏଟା ମାନେ ଚେଞ୍ଜ ନି କରବ, ହେଲା। ଇ ଯେନ୍ ଫଟୋ ତୁମେ ଧର କଥା ଚେଞ୍ଜ କରବା ଚାହୁଁଛ, ଏନକେ ଫଟୋ ଟଚ୍ କରବ, କଲର ଫିଲ୍ କେ ଯିବ, ଆଉ ଷ୍ଟାର ବାଲା କେ ଯିବ, ଆଉ ଇନ ଯେନ୍ ଫଟୋ ତୁମେ ଲଗାବାର ଚାହୁଁଛ, ସେ ଫଟୋ ଲଗେଇ ପାରବ। ଏଇ ଫଟୋ ଲଗେଇ ଦଉଛେଁ, ହେଲା। ଦେଖ, ଓକେ କରିଦଉଛେଁ। ଦେଖ, ଫଟୋ ଲାଗିଗଲା। ତାକେ ଯଦି ସେଟିଂ କରବ, ପୁରା ଭଲସେ ଯଦି ରଖବାର ଚାହୁଁଛ ବୋଲେ, ଦେଖ, ଏଟା ଯଦି ତମେ ଏନ୍ତା ସାଇଡ୍ କେ ଖସରାବ, ଜାଣା କରବ, ତମର ହିସାବେ ତମେ ଆଡଜଷ୍ଟ କରି ରଖିପାରବ। ଏଟା ଦେଖ, ଯେନ୍ ରଖବାର ଚାହଁବ, ହେନ ରଖିପାର, ତମର ହିସାବେ ଆଡଜଷ୍ଟ କରି ରଖିଦେବ, ହେଲା। ଏନ୍ତା, ଓକେ, ଏନ୍ତା ତମେ ବି ସବୁ ଫଟୋରେ ତମେ ଚେଞ୍ଜ କରିପାରବ। ଦେଖ, ଫଟୋ ହେଲା, ମୋର୍ ଫଟୋ ମୁଇଁ ଯେନ୍ଟା ଏଟା ଦେଇଛେଁ ମୋର୍ ଫଟୋ, ଏନକେ ଯିବ, କଲର ଫିଲ୍ କେ ଯିବ, ଷ୍ଟାର ବାଲା ନିକେ ଯିବ, ଆଉ ଇନ ଅଲଗା ଅଲଗା ଫଟୋ ତମେ ଏନ୍ତା ଲଗେଇ ପାରବ, ହେଲା। ଚାଲ, ଏଇ ଫଟୋ ଲଗେଇ ଦଉଛେଁ। ଓକେ, ଦେଖ, ଏଇ ଫଟୋ ପଲେଇ ଆସଲା। ଏଇ ଫଟୋ ବି ଯଦି ବେଶୀ ବଡ଼ ଆସିଗଲା ବେଲେ ବି ତମେ ତତେ ବାଗରା ବାଗରା ଲୋ। ଦେଖ, ଏନ୍ତା ଆସିଯିବା ଫଟୋଟା। ଏଟା ଯଦି ବଡ଼ ଲେଖା ଲାଗୁଛେ ବେଲେ, ଏଟା ଛୁଆ କରବା ଚାହୁଁଛ ବେଲେ, ଇନକେ ଯିବ, ମୁଭ୍ ଆଣ୍ଡ ଟ୍ରାନ୍ସଫର୍ମେସନ୍ କେ ଯିବ, ଇନକେ ଯିବ, ଆଉ ଇନେ ତମେ ଏନ୍ତା ଛୁଆ କରିନେବ, ହେଲା। ତମର ହିସାବେ ତମେ ଯେନ୍ ହିସାବେ ତମକୁ ଭଲ୍ ଲାଗ୍ବା, ହିସାବେ ସେଟିଂ କରି ରଖିନେବ। ଯଦି ଏନ୍ତା ଭିଡିଓ ଛାଡ଼ବାର ଚାହୁଁଛ ବେଲେ କିଛି କରବାର ନାଇଁ ପଡ଼େ, ତମେ ଡାଇରେକ୍ଟ ଏକା ଛାଡ଼ିଦେବ। ନିଜର ଫଟୋ ଖାଲି ଚେଞ୍ଜ କରିନେବ, ମୋରଟା ଯେନ୍ ଅଛେ, ହେନ ଅଲଗା ଫଟୋ ତମେ ଲଗେଇନେବ, ଚେଞ୍ଜ କରିକରି ଛାଡ଼ିନେବ, ହେଲା। ଓକେ, ତାପରେ ଟେକ୍ସଟ ଯଦି ଗୀତ ଚେଞ୍ଜ କରବା ଚାହୁଁଛ ବେଲେ କାଣା କରବ ନା, ଯେନ୍ ଗୀତ ଦେଇଛେଁ, ହେ ଗୀତ ତମେ ଡିଲିଟ୍ କରିଦେବ। ଏଟାକେ ତମେ ଏନେ ଡିଲିଟ୍ କରିନେବ। ଡିଲିଟ୍ କରି ସାରିଲା ପରେ ଅଲଗା ଗୀତ ତମେ ଆଡ଼୍ କରବ, ଇନକେ ଯିବ, ଆରେ ଅଡ଼ିଓକେ ଯାଇକରି ଇନ ଅଲଗା ଗୀତ ଆଡ଼୍ କରିପାରବ, ହେଲା। ତାପରେ କାଣା କର୍ମା, ଆଡ଼୍ କରିନେବ। ଆଉ ମୁଇଁ ଯେନ୍ ଟେକ୍ସଟ ଲିଖିଛେଁ, ଏଟା ଦେଖ, ମତେ ରିସ୍ମି ନାଇଁ ହେବୁଲୋ, ଏଟା ଲିଖା ହେଇଛେ କି ନି, ଏନ୍ତା ଟେକ୍ସଟ କେ ଛିବ। ଯଦି ଚେଞ୍ଜ କରବା ଚାହୁଁ, ଅଲଗା ଗୀତ ଯଦି ଇନ ଦେବ ବୋଲେ ବି ଇନ ଚେଞ୍ଜ କରିନେବ। ଏଡିଟ୍ ଟେକ୍ସଟ ଅଛେ, ଇନ ଯାଇକରି ଅଲଗାଟେ ଲିଖିନେବ, ହେଲା। ଜାଣେ ଲିଖବ, ତାଣେ ଇନ ଆସବା, ହେଲା। ଓକେ, ହେନ୍ତା ହେନ୍ତା କରିନେବ, ହେଲା। ଦେଖ, ଟେକ୍ସଟ ପଲେଇଗଲା, ମୁଇଁ ନି ଲିଖିନି କିଛି ଏତକା, ବୋଲେ ନି ଆସେନ। ତମେ ଇନ ଯଦି ଅଲଗା ଗୀତ ଦେବ ବୋଲେ ହେନ ଯେନ୍ ପଦ୍ ଆସବା, ହେ ପଦ୍ ତମେ ଲିଖିନେବ, ହେଲା। ଏନ୍ତା ଏନ୍ତା କରି ତମେ ଭିଡିଓ ବନେଇ ପାରବ। ଆଜିର ଏଟା ବହୁତ ଇଜି ହେ, କିଛି କରା ନାଇଁ ପଡ଼େ, ସବୁ ଜାଣା ସବୁ କରିନେଇଛେଁ। ତ ତାପରେ କାଣା କରବ କି, ତୀର୍ ବାଲା ଚିହ୍ନାକେ ଯିବ, ଆର୍ ଭିଡିଓକେ ଏନ୍ତା ଏକ୍ସପୋର୍ଟ କରିଦେବ, ହେଲା। ଏକ୍ସପୋର୍ଟ ହେଇ ସାରିଲା ପରେ ପୁରା ତମର ଭିଡିଓ କମ୍ପ୍ଲିଟ୍ ହେଇଯିବା। ତ ଆଜିର ଭିଡିଓ ଦେଖଲ, କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କୁହ। ଆର୍ ମୋର୍ ଚ୍ୟାନେଲ୍ କେ ଯଦି ନୂଆ ହେଇକରି ଅଛ ହେଲେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାଟା କେଭେ ନି ଭୁଲ। କାଁ ହେଲା କି ମୁଇଁ ଏନ୍ତା ଏନ୍ତା ଭିଡିଓ ଡେଲି ନେଇକରି ଆସୁଛେଁ। ତ ଫେର୍ ମିଲମା ଅଲଗା ଭିଡିଓରେ। ଜୟ ମା ସମଲେଇ, ମୁଇଁ ରହିଲି।